Hello, hi friends, good morning, ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସମସ୍ତେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକରି ଥିବ। ଆମେ ବି ଭଲ୍ ହେଇକରି ଅଛୁଁ। ଆଜି ହଉଛି ମାଣବସା ଗୁରୁବାର, ମଗଶିରର ଫାଷ୍ଟ ଗୁରୁବାର କହୁନ୍ ତ ଆମର୍ ସାଇଡ୍ ଦି। ଅଲଗା ମାନେ ତ ପ୍ରଥମାଷ୍ଟମୀ ସରଲା ପରେ ଗୁରୁବାର କରସନ୍, କିନ୍ତୁ ଆମର୍ ଆଡ଼େ ନାଇଁ, ଆମେ ପହିଲା ପାଲିରୁ ହିଁ ଷ୍ଟାର୍ଟ କରସୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜି ଭିଡିଓଟା ଷ୍ଟାର୍ଟ କରମା। ଦେଖୁନ୍, ମୁଇଁ ଗୁଟେ ନୂଆ କଟନ ଶାଢ଼ୀ ପିନ୍ଧି ପକେଇଛେଁ। ତାରପରେ ଏଛନିକା ଚାଲୁନ୍, ମୁଇଁ ଘରର କାମ ବୁତା ମତେ ଯେନ୍ ଯେନ୍ଟା ମୋର୍ କରବାର ଅଛି, ମୁଇଁ ସବୁ କାମ କରସି। ମାନେ ସବୁ କାମ ତ ମୁଇଁ ନ କରମି ନା କହ, ପୂଜା ପାଠ ନ ଧରି କରି ରନ୍ଧା ବଢା ସବୁ ମତେ ନ କରଲା ବା। ତ ଏକଲା ଅଛେଁ ତ ଲେଟ୍ ବି ହେଇଗଲାନ ଆଜକା। ମୁଇଁ ଭାବୁଥିଲି 4 ବଜାନୁ ଉଠବି କହିକରି, ଫେର୍ ଭାବଲି 4 ବଜାନୁ ଉଠଲେ କାଁ କରମି କହିକରି 4 ବଜାନୁ ନି ଉଠଲି କହୁନ୍ ତ ଫ୍ରେଣ୍ଡସ୍। ତ ଚାଲୁନ୍, ଆଜିର ଭିଡିଓଟା ଷ୍ଟାର୍ଟ କରିଦେମା। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ମୁଇଁ କ୍ୟାମେରା ଷ୍ଟାଣ୍ଡରେ ରଖୁଛେଁ, ତାରପରେ ଆପଣମାନଙ୍କର ସାଙ୍ଗେ କାଣା କରୁଛେଁ କାଣା ନାଇଁ ସବୁ ସେୟାର କରମି ଆପଣମାନେ। ଆଉ ବାକିଟା ଭଏସ ଓଭରରେ କଥା ହେମି, ଆଉ ପୂଜା ବି କେନ୍ତା କରମି କାଣା ନାଇଁ ସବୁ ଆପଣମାନଙ୍କର ସାଙ୍ଗେ ସେୟାର କରମି କହୁନ୍ ତ। ତ ଏଛନିକା ଯାଉଛେଁ, ପହେଲା ଖିରି ବସେଇଦେବି। ହଁ, ଖିରି ବସେଇଦେବି ଆଉ ଜତନି ଘାଣ୍ଟି ଦେବି। ତାରପରେ ସାରିଲା ପରେ ସେନୁ ଦାଏଲ ବସାବି, ତାରପରେ ଭାତ ବସାବି, ସେନୁ ତୁନ୍ ଶାଗ କାଟିକି ରଖିଥିବି, ତରକାରୀ ବସାବି। ସବୁ ରନ୍ଧା ବଢା ବି ହଉଥିବା, ଆଜି ପୂଜାର ସଜ ବି କରୁଥିବି। ମୁଇଁ ଟିକେ ଟିକେ ସେଦି ବି ଆପଣମାନଙ୍କର ସାଙ୍ଗେ ସେୟାର କରାମି। ଆଉ ପୂଜା କଲା ବେଲେ ତ ଆପଣମାନଙ୍କର ସାଙ୍ଗେ ପୁରା ସେୟାର କରାମି। ଭାବୁଛେଁ ଆଗ ରନ୍ଧା ବଢା କରିବି କହେସିଁ, ତାରପରେ ସେଟା କରମି। ପହେଲା ଏଛନିକା ମତେ ଅରୁଆ ଚାଉଲ ବତରାବାର ଅଛି ଝୁଣ୍ଟି ଦେବାର ଲାଗି। ତ ଚାଲୁନ୍, କଥା ହଉଛେଁ କ୍ୟାମେରା ଷ୍ଟାଣ୍ଡରେ ରଖିକରି। ସୋ ଫ୍ରେଣ୍ଡସ୍, ଚାଲୁନ୍ ରନ୍ଧା ବଢା ଷ୍ଟାର୍ଟ କରିଦେମା। ଏଛନିକା ଖୁରିଗିନା ମୁଇଁ ଇଟା ବାହାର କରିଦଉଛେଁ, ଏଟା ଦାଏଲ ରାନ୍ଧମି କହିକରି କୁକରକେ ବାହାର କରିଦଉଛେଁ କହୁନ୍ ତ। ଆଉ ମୋର୍ ବୁତା ମୁଇଁ କରୁଛେଁ ସବୁ, ଆପଣମାନେ ଦେଖୁନ୍। ଇଟା ପାଏନ୍ ଟିକେ ଗରମ କରୁଥିଲି ଆଘନୁ, କାଁ ହେଲା ଯେ କି ଜାନିଛେ, ମୁଇଁ ବି ନି ଜାନି। ଇଟା କାଣା ହେଇଥିଲା ଜାନିଛନ୍ କେଁ? ଇଟା କୁକରର ସେ ସିଟିର ସେଥି ଥିଲା, ସେଟା ଖୁଲି ଯାଇଥିଲା, ତ ସେଟାକେ ମୁଇଁ ଲଗଉଥିଲି। ଏଛନିକା ମୁଇଁ ବସେଇଦେମି ଇଟା ଭାତ୍। ତ ଇଠାନେ ଚାଉଲ୍ ଟିକେ ବତରେଇ ଦଉଥିଲି, ଝୁଣ୍ଟି ବି ଦେବି ଆଉ କାଁ ହେସନ୍ କି ଲେଥା ତୁନେ ବି ଦେବି କହିକରି। ତ ଇଠାନେ ଦାଏଲ୍ ଦେଇଦେଲି ଆଉ ଦାଏଲ୍କେ ଧୁଇ ଧୁଆ କରି ଏଛନିକା ଲଗେଇଦେମି, ବସେଇଦେମି ନି, ଦାଏଲ୍ ନି, ଖିରି ବସଉଛେଁ, ଦାଏଲ୍ କହୁଛେଁ, ଭୁଲି ଯାଉଛେଁ। ତାରପରେ ଇଦି ବସେଇଦେମି ଏଛନିକା ଜତନି ଘାଣ୍ଟବାର୍ ଲାଗି। ତ ଆପଣମାନଙ୍କୁ ଭିଡିଓଟା ବହୁତ ସ୍ପିଡ୍ କରିଦେଇଛେଁ, ନାଇଁ ହେଲେ କିନି କେତେ ମିନିଟ୍ ହେଇଥିଲା ଆଜି କାଣା କହିବି, ଘଣ୍ଟାଟେ ବି ନୁ ବି ଜହ ହେଇଯାଇଥିଲା। ତ ଇ ଶାଢ଼ୀଟା ମୁଇଁ ପିନ୍ଧିଛେଁ, ଦେଖୁନ୍, ଇଟା ନୂଆ ଶାଢ଼ୀ କଟନଟା ଗୁଟେ, ଯେନ୍ଟା ଦେଇଥିଲେ ମତେ ମୋର୍ ମା ଘରେ, ତ ମୁଇଁ ଇଟା ପିନ୍ଧିଛେଁ କହୁନ୍ ତ। ତ ଦେଖୁନ୍, କେନ୍ତା କେନ୍ତା ମୁଇଁ କାଣା କରୁଛେଁ ସବୁ ଆପଣମାନଙ୍କର ସାଙ୍ଗେ ଭଏସ ଓଭରରେ ସେୟାର କରିଦେମି। ତ ମୁଇଁ ଇନ ପାଏ ସୁଜି କେତେ ବନାମି ଭାବୁଛେଁ, ଜହ ନି ବନେ କହୁନ୍ ତ, ଟିକେ ପାଏ ନୁ ଜହ ହେଇଯାଇଥିଲା। କାଁ ହେଲା ଯେ କି ଜହ ବନାଲେ ଆମେ ଦୁଇ ଲୋକ୍ ଅଛୁଁ କିନି, ଖାଇ ନି ପାରୁଁ। ତ ଏତ୍କି ବନେଇଥିଲି ଯେ ପୁରା ଠୁକ୍ ଠୁକିଆ ହେଲା, କାଁଜେ କି ଇଠାନେ ଅଛନ୍ ସେ ଘର୍ ମାଲକିନ୍ ଘରେ, ଜାଣା କଲେ ତାପନେ ହେଲେ ଦେସନ୍ କିନି। ବେଲେ ଇଟା ମୁଇଁ ଜତନି ଘାଣ୍ଟି କରି ଅଲଗେଇ ଦେଲି ନ, ଦେଖି ପାରୁଥିବେ। ଏଖନିକା ମୁଇଁ ଇଠାନେ କାଣା ବସାମି, କାଣା ବସାମି ହେଉଥିଲି, ଆଉ ସେନୁ କାଣା ବସାମି ଯେ କିଜାନି ଭୁଲି ଯାଉଛେଁ, ଦେଖୁଛନ୍ ଇଠାନେ। ତ ଇଟା ମୁଇଁ ଜତନିକେ ଢାପିକି ରଖିଦେଲି। ତାରପରେ ଏଛନିକା ତୁନ୍ ଶାଗ୍ କାଟ୍ମି ମୁଇଁ। ଖୁରିଗିନାକେ ଇ କଢ଼େଇକେ ଧୁଇକରି ଆନିକରି ରଖିଦେଲି। ଆଉ ତାରପରେ ଇଟା ମୁଇଁ ଜାନା ଆନା ସବୁଆଡ଼େ ବୁତା କାମ୍ ଏକ୍ଲା କରବ ବେଲେ କେତେ ହେବା କହ। ତ ମୁଇଁ ଇଠାନେ ସେ ସାଇଡ୍ ଆଡ଼େ ଫୁଲକୁବି, ଆଲୁ, ସିମଲା କରି ହେଟା ସନ୍ତୁଲି ଦଉଛେଁ। ଆଉ ଇଠାନେ ତରକାରୀ ଆମ୍ବିଲ୍ ତୁନେ ମୁଇଁ ସେଟା କରୁଛେଁ। ଯେନ୍ ଯେନ୍ଟା ଦେବାର୍ କଥା ସବୁ ଦଉଛେଁ। ମୁଇଁ ଦାଏଲ୍, ତରକାରୀ ଆଉ ଖଟା ରାନ୍ଧିଥିଲି, ଆଉ କିଛି ନି ରାନ୍ଧି କହୁନ୍ ତ। ଆଉ ଖିରି ବନେଇଥିଲି, ମଡ଼ା ପିଠା, ସୁଆଁଲି ପିଠା ବନେଇଥିଲି। ତାରପରେ ଏକ୍ଲା କେତେ କରବ କହୁନ୍ ତ? ଇମାନେ ଡ୍ୟୁଟିରୁ ଆସିଥିଲେ ନା, ତ ମୁଇଁ ଇଟା ଦେଖଲି ହେଲାନ କେଁ କହିକରି, ବେଲେ ନି ହେଇଥେନ, ଆଉ ଟିକେ ପାଏନ୍ ଦେଇକରି ଫେର୍ ଘାଏ ବସେଇଦେମି ଏଖନିକା ଇ ଖିରିଟାକେ କହୁନ୍ ତ। ତ ଏଖନିକା ଇଠାନେ ମୁଇଁ କାଁ କାଣା କରୁଛେନ, କେତେନି ବୁତା ମୋର୍ ଲାଗିଛେ। ପାତଲ୍ ଘଣ୍ଟାକେ ସନ୍ତୁଲି ଦଉଛେଁ, ଇଟା ଦେମି ସେଥି ଯେ, ଖଟା ଥି ଦେମି ଯେ। ତ ଇଟା ସେମାନେ ହେଲେ ଆଇଥିଲେ ନ, ସରେ ନିହା କାଏଁ, ସରେ ନିହା କହିକରି ଏନ୍ତା କହୁଥିଲେ। ତ ମୁଇଁ ଅଧା ବି ନି ସାରିଥାଇନ ଇ ଟାଇମ୍ ଥି କହୁନ୍ ତ। ତାପରେ କିଛି କରି ଲାଗଲେ, ନଡ଼ିଆ ନି ଗାଧି ପକାଲେ, ସେନୁ ଗାଧି ସାରିଲେ ଆଉ ନଡ଼ିଆକେ କୁରି ଦେଲେ। ତ ମୋର୍ ଟିକେ ଟାଇମ୍ ସେଟା ହେଲା, ନାଇଁ ହେଲେ ତ ଆହୁରି ଲେଟ୍ ହେଇଯାଇଥିତା ନଡ଼ିଆ ନୁରି ସବୁ କୁରି କରି ରଖବାର୍ ଲାଗି। ତ ଇଥର କିନି ନାଇଟ୍ ଡ୍ୟୁଟି ଯାଇଥିଲେ, ଆସଲେ ଆଉ କିନି ସେମାନେ କାଏଁସନ୍ କି ବହୁତ ମାନେ ଶୁଇ ପଡୁଥିଲେ କହୁନ୍ ତ। ଗାଧି ଗୁଧା ସାରଲେ, ମୋର୍ ସାଙ୍ଗେ ଟିକେ କରି କୁରା ଲାଗଲେ, ତାର୍ ପରେ ଶୁଇ ପଡୁଥିଲେ। ଇଟା ମୁଇଁ ପାଏନ୍ ଟିକେ କାଏଁ ଥିଲେ ଗରମ୍ କରୁଥିଲି। ମତେ କହେଲେ ପାଏନ୍ ଟିକେ ଗରମ୍ କର ପିଇମି କହେଲେ, ତ ମୁଇଁ ତାହାକେ କହେଲେ ପାଏନ୍ ଟିକେ ଗରମ୍ କରିଦଉଥିଲି। ତାର୍ ପରେ ଇଟା ବସେଇ ଦଉଛେଁ। ମୁଇଁ କହେଲି ପାଏନ୍କେ ଅଲଗେଇ କରି ଗଞ୍ଜକେ ବସେଇ ଦେବ କହି, ମୁଇଁ କେନ୍ଦି ଗୁଟେ ପଲାଲି ଯେ କି ଜାନିଛେ। ତାର୍ ପରେ ଆସ୍ଲି ଆଉ ସେନୁ ତ ତ ଇଟା ଆସ୍ଲି ଆଉ, ଓହୋ, ମୁଇଁ କାଣା ଗୁଟେ ଆଣିଥିଲି ଯେ ଧୋଉଛେଁ ଇଟା କହୁନ୍ ତ। ଓହୋ, ମୁଇଁ ଇଟା କିନି ଗ୍ରାଇଣ୍ଡରରେ ପିସାବାର୍ ଲାଗି ଇଟା ମୁଇଁ ସାଇଡ୍ ହେଇଯାଇଥିଲି, ଆଉ ଇଟା ଦେଇଦେଲି ସେଟା, ଚାଉଲ୍ ବଟା ଦେଇଦେଲି କହୁନ୍ ତ, ଆମିଲ୍ ଏଠାନେ। ଫୁଲକୁବି ଆଲୁ ତରକାରୀ ବି ମୋର୍ ହଉଛେ। ଆଉ ମୁଇଁ ଭିଡିଓଟାକେ ବହୁତ ସ୍ପିଡ୍ କରିଦେଇଛେଁ, ନାଇଁ ହେଲେ କିନି ବହୁତ ଲେଟ୍ ହେଇଯାଇଥିତା। ତ ଏଛନିକା ଝୁଣ୍ଟି ଝୁଣ୍ଟା ଦେଇ ସାରିଥିଲି ନ ମୁଇଁ, ଆଉ ଏଖନି ଆସୁଛେଁ ମୁଇଁ ପୂଜା କରବାର୍ ଲାଗି। ସହସା ଝୁଣ୍ଟି ବିଲକୁଲ ଜନା ନି ପଡ଼ବାର୍, ଧୋବ୍ ଟାଇଲ୍ସ ଏ ବୋଲିକରି ଜନା ହିଁ ନି ପଡ଼ବାର୍ କହୁନ୍ ତ ଫ୍ରେଣ୍ଡସ୍। ତ ମୁଇଁ ଏଛନିକା ଇଠାନେ ପାଏନ୍ ଦଉଛେଁ, ମୁଇଁ ପାଏନ୍ ଆନଲି ଆଉ ଇଠାନେ ପାଏନ୍ ଗଡ଼େଇ ବି ଇଟା କଲସ୍ ଗଡ଼ୁ କରବାର୍ ଲାଗି ଇଟା ଅଲଗେଇ ଦଉଛେଁ। ଆଉ ମୋର୍ ମହାଲକ୍ଷ୍ମୀ ଡବା ଥି ମୁଇଁ ରଖିଥିଲି ଇଠାନେ ହଲ୍ଦି, ଚନ୍ଦନ୍ ସବୁ, ଘି ଆଉ ଫୁଲ୍ ଆଉ କାଣା କରି ହେନ୍ତା କରି ପାଞ୍ଚ ପ୍ରକାର ଦେଇକରି ମୁଇଁ ମା'କେ ଗଧେଇ ଦେମି ଏଛନିକା। ତ ଭଲ୍ କରି ଜନା ପଡୁଛେ କି ନି ଯେ ମୁଇଁ କହି ନି ପାରେଁ। ତ ଇଠାନେ ଚାଉଲ୍ ଗୁଟେ ଦେଇକରି ଥାଲିକେ ମଡ଼େଇ ଦେଲି, ତାର୍ ଉପରେ ଏଟା ମା ଲକ୍ଷ୍ମୀ ଖଟ୍ଲି ମଡ଼େଇ ଦେଲି। ଇଟା ଧୁଇ ଧୁଆ କରି ଏଖନିକା ରଖି ଦଉଛେଁ କହୁନ୍ ତ। ଆଉ ସେନୁ ମୁଇଁ ମୋର୍ ସଜ୍ ସାଜ୍ ସବୁ କର୍ମି। ଇ କପଡ଼ାକେ ହେଲେ ମୁଇଁ ଧୁଇ ଦେସିଁ ଟିକେ, କାଁ ହେଲା ଯେ ନି ଧୁଇବ କହ। ତ ଏନ୍ତା କିଛି ମୁଇଁ ପୂଜା କରିଥିଲି, ଆପଣମାନେ କେନ୍ତା କରସନ୍ ଯେ କମେଣ୍ଟ କରି କରି କହେବେ। ଇ ବେଗ୍ଟା ଯେନ୍ ଅଛେ, ଇଥି ସାମାନ ପତର୍ ରଖିଥିଲି, ତ ବେଗ୍ଟା ଇନେ ଥିଲା ନ କହୁନ୍ ତ, ତ ମୁଇଁ ପଛେକା ନେଇଯିମି। ତ ଇଠାନେ ଅଲଗାଲି, ଇଟା ବେଗ୍କେ ନେଇଗଲି, ଇଠାନେ ଅଗରବତୀ ଆଉ ସଏଲତାକେ ଅଲଗେଇ ଦେଲି ଆଉ କହୁନ୍ ତ। ସଏଲତା ସରି ଯାଇଥିଲା। ଆମର୍ ଇ ପାଖେ ଯେନ୍ ରଖସନ୍ ସେଠାନୁ ଆନବ କିନି ବହୁତ ମୁଟା ମୁଟା ସଏଲତା ଆଉ କିନି ପୁରା ଘର୍ ଧୁଙ୍ଗିଆ ହେଇଯିସି। ତ ଭଲ୍ ନି ଲାଗେ ସେଟା। ତ ମୁଇଁ ଆମେ ଯେନ୍ଠାନୁ ରାସନ୍ ଆନସୁଁ ସେଠାନକେ ଗଲି ଆଉ ଏଠାନେ କଲସ୍ ବସେଇ ଦଉଛେଁ କହୁନ୍ ତ। ମୁଇଁ ନଡ଼ିଆ ନି ଦିଏଁ, ଗୁଆ ଦେଇଦେସି। ଆଉ ଆପଣମାନେ ବି କମେଣ୍ଟ କରବେ ଯେ ପତର୍ ଦନା ନି ମିଲଲା କେଁ। ସତ୍ କଥା, ନି ମିଲଲା ପତର୍ ଦନା, ତ ଯେନ୍ଟା ମିଲଲା ସେଥି ମୁଇଁ କାମ୍ ଚଲେଇ ଦଉଛେଁ, କେନ୍ତା କରମି କହ। ତ ଏଠାନେ ସଏଲତା ବି ରେଡି କରି ପକାଲି ଏଖନିକା, ଆଉ ଚାଉଲ୍ ଥି ବି ଫୁଲ୍ ଦେଇଦେଲି। ଏଖନିକା ମୁଇଁ ସଏଲତାକେ ଜାଲି ଦେମି। ତାରପରେ ଟିକା ଟୁକି ଲଗାବାର କଥା ଯେନ୍ ଯେନ୍ଟା ମୁଇଁ ଲଗାମି ଏଠାନେ। ଆପଣମାନେ ତ ଏନ୍ତା କରସନ୍ କି କେନ୍ତା କରସନ୍ ଯେ କମେଣ୍ଟ କରି କହେବେ। ସେନ ତିନିଟା ଗୁଆ ଦେଇଦେମି ଏଖନିକା, ଫୁଲ୍ ଫୁଲା ମଖେଇ ଦେମି, ତାରପରେ ଟିକା ଟୁକି ମଖେଇ ଦେମି। ଆଉ ଫୁଲ୍ଟା କିନି ବାର ବାର ପଡ଼ି ଯାଉଥିଲା, ତ ଦେଖୁନ୍ କେନ୍ତା ହାତ୍ ବାଜି ଯାଉଥାଏ, ଏଟା ମୋର୍ ପଡ଼ି ଯାଉଥାଏ। ତ ଏଛନିକା ସବୁଥି ଫୁଲ୍ ଫୁଲା ଦେଇଦେମି। ତାରପରେ ଏଖନିକା ମୁଇଁ ସିନ୍ଦୁର ଆଉ ଇଟା, ସେ ଚନ୍ଦନ, ତିଲକ ସବୁ ବାହାର କରି କରି ରଖି ଦଉଛେଁ। ତ ଦେଖୁନ୍, ହେଇ ଗୁଟେ ଥିନ ବାହାର କରିଛେଁ, ଗୁଟେ ସାଇଡ଼୍ ଦି ହେଟା ଚନ୍ଦନ ଦେଇଛେଁ ଆଉ ଗୁଟେ ସାଇଡ଼୍ ଦି ସିନ୍ଦୁର। ତ ଇଟା ମୁଇଁ ଇଟା କରୁଛେଁ, ପଡ଼ିଦେଲା ଫେର୍ ଘେ ସେଟା, କାଁ କହେବ କହୁନ୍। ଏତ୍କି ପଡ଼ି ଯାଉଛେ ଯେ ଗଲାନ। ତାରପରେ ଏଖନିକା ମୁଇଁ ସବୁ ସଜେଇ ସୁଜା କରି ରଖିଦେଲି। ଆପଣମାନଙ୍କୁ, କେନ୍ତା ଆପଣମାନେ ପୂଜା କରିଛନ୍ ସବୁ ବତାବେ। ମୁଇଁ ଗୁଆ ମାନକେ ବି ସେଟା ଦେଇଦେଲି। ଆଉ ଏଠାନୁ ବାହାର କରିଥିଲି ମୁଇଁ ଅଗରବତୀ। ତ ଏଠାନେ କିନି ଅଗରବତୀ ଲଗାଲା ବେଲେ ହେଲେ, କେତେବେଲେ କ୍ୟାମେରାଟା ବନ୍ଦ ହେଇଯାଇଥିଲା, ମୁଇଁ ବିଲକୁଲ ଜାନି ନି ପାରି। ତ ଏଇଟା ଦେଖୁନ୍, ମୁଇଁ ପୂଜା ପାଠ କରି ସାରିଛେଁ ଫାଇନାଲ୍। ତ କ୍ୟାମେରାଟା କିନି ଅସଲ ଟାଇମ୍ ଥି ବନ୍ଦ ହେଇଗଲା। ମୁଇଁ ସେ କାଁ କାଣା ଚଢ଼ାସି, କେନ୍ତା କରସି ସବୁ ଦେଖାବା ଟାଇମ୍ ଥି କହୁନ୍ ତ। ତ ବ୍ୟାକ୍ କ୍ୟାମେରା କରି ଟିକେ ଇଟା ଦେଖେଇ ଦେଉଛେଁ। ଆଉ ତାରପରେ ଇଟା ମଡ଼ା ପିଠା ବନଉଥିଲି, ଛାନୁଥିଲି, ବନେଇ ସାରିଥିଲି ନ କହୁନ୍ ତ। ଇଟା ରଖିଥିଲି ଆଉ ଦୁଇଟା କେତେ ଥିଲା, ଏତ୍କି ଛାନିଥିଲି ଆଉ ଭାବଲି ଭିଡିଓ ଟିକେ ସେୟାର କରିଦେସି ଆପଣମାନଙ୍କର ସାଙ୍ଗେ କହିଲି। ଏଇଟା ଦେଖିପାରୁଥିବେ ଖଟା, ତରକାରୀ ଆଉ ଖିରି। ତ ତାରପରେ ବନାମି ବାଇଗନ୍ ବରା ଟିକେ, ଆଉ କିଛି ନି ବନେଇ କହୁନ୍ ତ ଫ୍ରେଣ୍ଡସ୍। ତ ମୁଇଁ ଆପଣମାନଙ୍କୁ ଦେଖଉଛେଁ, ପାଏନ୍ ପୁନା ଛଡ଼େଇ ସାରିଦେଲି ନ ସବୁ। ଆପଣମାନେ କେନ୍ତା କରସନ୍ କମେଣ୍ଟ କରି କହେବେ। ଆଉ ମୋର୍ ନେ କିନି ଇଠାନେ ପିତଲର ଖୁରି ଗିନା ନେଇନ, ସେଥିର୍ଲାଗି ମୋର୍ ପାଖେ ଯେନ୍ଟା ଅଛି ମୁଇଁ ସେଥି ହିଁ କରସି। ତ ଦେଖୁନ୍ ଭିଡିଓଟା। ସୋ ଫ୍ରେଣ୍ଡସ୍, ମୁଇଁ ପୂଜା ପୂଜି କରି ସାରଲି, ମାନେ ବି ନାସ୍ତା ଏଛନି କରି ସାରଲେ ନ କହୁନ୍ ତ, ଦେଇ ପାଏନ୍ ଛଡ଼ାଲି ଆଉ ଦେଇଛେ, ତାମାନେ ଏଛନି ଶୁଇବେ। ରନ୍ଧା ବଢ଼ା ସବୁ ସରଲାନ। ଏଛନିକା ମୁଇଁ ଯାଉଛେଁ ମହାଲକ୍ଷ୍ମୀ ଉଠେଇ ଦେମି କହୁନ୍ ତ, ବେଶୀ ଟାଇମ୍ ତ ନି ରଖେଁ, 1-2 କେତେ ଲାଗ୍ବା, କେତେ କାଣା ଗ୍ୟାରେଣ୍ଟି ନିନ, ତ ଉଠେ ଉଠା କରି ରଖିଦେମି। ସବୁ କାମ ବୁତା ସବୁ ସାରଲି ନ, ଏଛନିକା ଟାଇମ୍ ହେଲାନ 9 ବଜିଛେ, ତ ଉଠେଇ ଦେସି, ତାରପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। ଆଉ କିନି ଭିଡିଓଟା କିନି ମୁଇଁ ଏଠାନ ସବୁ ପୂଜା କରୁଥିଲି ବେଲେ ଭିଡିଓଟା କିନି କେନ୍ତା କରି କଟିଗଲା, ମୁଇଁ ଜାନି ଭି ନି ପାରିଲି, ସତ୍ କହୁଛେଁ, ଭିଡିଓଟା ବନ୍ଦ ହେଇଯାଇଥିଲା। ଆଉ ତ ମୁଇଁ ଆଉ ପୂଜା କଲା ଟାଇମ୍ରେ ଆଉ କିଏ କ୍ୟାମେରାକେ ଦେଖୁଛେ କହୁନ୍ ତ। ଚାଲ। ତାରପରେ ଫ୍ରେଣ୍ଡସ୍, କେନ୍ତା ହେଲା, ଇମାନେ ଉଠିଲେ, ପାଏନ୍ ଛଡ଼େଇ ଦେଲି, ଉଠାଲି, ତାହାକୁ ନାସ୍ତା ଦେଲି, ସେମାନେ ଖାଇଲେ, ଶୁଇଲେ। ତାରପରେ ମୁଇଁ ଆଉ ଦିନ ଭରେ କିଛି ବି ଭିଡିଓ ନି କରି, ମୁଇଁ ଲକ୍ଷ୍ମୀ ପୁରାଣ ନି ପଢ଼ିନ, କାଁ ହେସନ୍ କି ବଜେଇ ଦେଇଥିଲି ଆଉ ମୁଇଁ ବୁତା କାମ ସବୁ କରୁଥିଲି ବସାଲା ବେଲେ ହେଲେ। ଆଉ ଏଇଟା ରାତି ଡିନର ହଉଛେ, ପିଠା ଖାଇଦେମି କହେଲେ, ସେ ଡ୍ୟୁଟି ଯିବାର ଥିଲା ହେଲେ ବାଇଗନ୍ ବରା ପିଠା ଖାଇଲେ ସେମାନେ ଆଉ ଚାହା କରି, ଆଉ ମୁଇଁ ତରକାରୀ ଆଉ ହେଟା ପିଠା ଖାଇଦେଲି। ସୋ ଫ୍ରେଣ୍ଡସ୍, ଆପଣମାନଙ୍କର ଯଦି ଥଣ୍ଡା ଲାଗଲାନ କି ନିହା ଲାଗେ, ହେଟା କମେଣ୍ଟ କରି କରି କହେବେ। ଆମର ଆଡ଼େ ତ ଟିକେ ଟିକେ ଲାଗୁଛେ, ଏନ୍ତା ବେଶୀ ବି ଥଣ୍ଡା ନିହା ଲାଗେ। ତ ମତେ ଥଣ୍ଡା ଧରି ଦେଇଛେ ଯେ ଥଣ୍ଡା ଲାଗୁଛେ, ନାହେଲେ ହେତ୍କି ରେସ୍ ଥଣ୍ଡା ନିହା ଲାଗେ କହୁନ୍ ତ। ଆଉ ମୁଇଁ ତ କିଛି ସନ୍ଧ୍ୟା ବେଲେ ଖାଇବାରଟା ନି ବନେଇ, କାଁ ହେଲା ଯେ କି, ପିଠା ଥିଲା, ବାଇଗନ ବରା ହେଲେ ବନେଇଥିଲି, ତ ସେଟା ଥିଲା, ତ କହେଲି ତାହାକୁ ଖାଇବ କି କେନ୍ତା କରବ କହିଲେ, ସେ କହେଲେ ନାଇଁ, ହେଟା ଖାଇଦେମା, ନି ବନଅ କିଛି କହେଲେ, ତ ନି ବନେଇ। ଆଉ ସେଟା ଖାଇକରି ସେ ଡ୍ୟୁଟି ଗଲେନ, ମୁଇଁ ଭି ଏଛିନିକା ଆମେ ତ ଖାଇବାରଟା ଆପଣମାନଙ୍କର ସହିତ ଟିକେ ଟିକେ ସେୟାର କରିଦେଲି। ତାରପରେ ଏଛିନି ମୁଇଁ ମୋର୍ ଘରର ସବୁ କାମ ସାରିଲିନ। ତ ଚାଲୁନ୍, ଆଜିର ଭିଡିଓଟା ଇନ ଏଣ୍ଡ କର୍ମା, ଦେଖା କର୍ମା ଫେର୍ ଗୁଟେ ନ୍ୟୁ ଫ୍ରେଶ ଭ୍ଲଗ ଭିଡିଓରେ। ଆମର ଚ୍ୟାନେଲରେ କେହି ଯଦି ନୂଆ ଅଛ, ଆମର ଚ୍ୟାନେଲକେ ସବସ୍କ୍ରାଇବ କରିଦେବ, ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ଆଜିର ପୂଜାର ଭିଡିଓରେ କିନି ଅଧା ମାନେ ଆସିଛି, କାଁ ହେଲା କହୁନ୍ ତ, ମାନେ କ୍ୟାମେରାଟା କେନ୍ତା ଅଫ୍ ହେଇଗଲା, ମୁଇଁ ବିଲକୁଲ ବୁଝି ନି ପାରିଲି, ତ ଅଫ୍ ହେଇଯାଇଥିଲା। ତ କିଛି କଥା ନି, ଯେତ୍କି ଆଇଛେ ମୁଇଁ ହେତ୍କି ଆପଣମାନଙ୍କର ସାଙ୍ଗେ ସେୟାର କରିଦେମି। ଚାଲୁନ୍, ଦେଖା କର୍ମା ନେକ୍ସଟ ଭିଡିଓ ଥି।